ମୋର୍ ମୁଇଁ କାଟ କାଟି ଯାଉଛେ, ସାବିତ୍ରୀ ବ୍ରତ କରୁଛେ ମେହେଜି। ତୋର୍ ଲାଗି ଯାଉଛେ, କେନ୍ତା କରି ବଞ୍ଚେଇ କରି ଆନବୁ ଟିକେ ଦେଖମି। ଯାଉଛେ ରେ ମେହେଜି। ମେହେଜି ବେଟ କୁଏଟେ ମିଲେ ରେ। ଇ ମେହେଜି ଲେ ମରମି। ଏଛେନ୍ ଇ ଗଛେ ଚଘମି, ଏଛେନ୍ ଇ ଗଛେ ଗଛ କାଟମି। ଇ ଭଙ୍ଗି ବି ଦେ। ଏଛେନ୍ ଇ ଗଛେ ଚଘମି। ଏଛେନ୍ ମରମି, ମେହେଜି ସାବିତ୍ରୀ ଲେ ମରମି। କହି ବି ନା କଟବାର୍ ଯେ, ମେହେଜି ବେରେ କୁଆଟେ ହେଇଛେ। ମେହେଜି ନେ ମରଲେ, ଯେନ୍ କାଲେ କହି କରି ହେଇଛେ ହିନସ୍ତା ଏ, ନେ ମରଲେ ମୋର୍ ମେହେଜି ମତେ ହିନସ୍ତା କରବା, ଆଜ୍ କେନ୍ତା ଖୁସି ଇଏ। ଦେଖୁଁ, ଇନେ ଶୁଇ କରି ହେଲା କେଁ ମରି ଦେଖୁଁ, କେନ୍ତା ମେହେଜି ଆଏବା ଇନେ ସେ ଦେଖମା ଟିକେ। ଏଛେନ୍ ତ ଇନେ ମରମା। ଇହାଦେ ମରିଯିମା ଇନୁ। ଏଛେନ୍ ଇନୁ ଟିକେ ବସୁଁ। ଏଛେନ୍ ଇହାଦେ ଇନୁ ଯଦି ନେ ମରଲେ, ଗଛ୍ ଉପରେ ତ ନେ ମରଲେ। ଇନୁ ଯଦି ନେ ମରମି ବେଲେ, ଯେନ୍ କାଲେ ମରବାଟା କହିଦେଇଛେ ମେହେଜିକେ, ନେ ମରଲେ ହିନସ୍ତା। ଇନୁ ଇହାଦେ ଶୁଇ କରି ଟିକେ ମରସି, ମେହେଜି ଦେଖି ଆଏବା ଇନୁ। ପୋଜ୍, ନାଇଁ, ପୋଜ୍ ବି ନାଇଁ ଆବାର୍, ପୋଜ୍, ପିଆ ପୋଜ୍ ହେଇଛେ। ତମକୁ କେନ୍ତା ଲାଗୁଛେ, ତମେ ଗାଧି ପାଧି ଆସିବାଜ। ଇ ଗଛ୍ ତଲେ କିଏ ଗୁଟେ ମରିଛେ, ଚାଲୁନ୍। ସେ ଯେନ୍ ମରିଥିଲା ସତ୍ୟବାନା ଦେଇ। ତ। ମହାରାଜ। ଇଟା ହେ କି ନି ସେ ଦେଖ ତ, ତମର ଖାତା ପତର ଟିକେ। ଏ ମହାରାଜ, ଇ ସେ। ମହାରାଜ, ଇତାର ଜୀବନ ଗୋଦା ଥି ନଉନ୍। ଠିକ୍ ଅଛି। ଚିତ୍ରଗୁପ୍ତ। ମହାରାଜ। ଆଜ୍ ନେମି ତାର ଜୀବନ। ହଁ ମହାରାଜ। ନଉଛେ। ଚିତ୍ରଗୁପ୍ତ। ମହାରାଜ। ଗୋଦା ବେଟି ଆନ। ତମେ କେନ୍କେ ପଲାଇ ଗଲ? ନାଇଁ ମୋର ଗୋଇତାର ଜୀବନ। ନା, ମୁଁ ନେବି। ଯମରାଜା, ତମେ ନେୟ ନାଇଁ ମୋର ଗୋଇତା। ନା, ମୁଁ ନେବି। ନିଅ ନିଜେ। ଚିତ୍ରଗୁପ୍ତ। ମହାରାଜ। ଚିତ୍ରଗୁପ୍ତ। ମହାରାଜ। ଦେଖୁଛ? ଇ ନାରୀକେ ଦେଖ। ଏଜ୍ ଇ କଲି ଯୁଗର ଇଟା ହଉଛେ ସେ ସାବିତ୍ରୀ, ହଁ ମହାରାଜ। ଯେନ୍ଟା କି ଗୁଟେ ଘଏତା ଛାଡ଼ିକରି ଦୁଇଟା ତିନିଟା ଘଏତା ବି ରଖି ପାରୁଛନ୍। ହେଲେ ସେ ସାବିତ୍ରୀ ଆମର୍ନୁ କାଁ କରି ଜୀବନ ଛଡ଼େଇକି ନେଇ ପାରିଥିଲା? ସତୀତ୍ୱ ଲାଗି। କିନ୍ତୁ କଲି ଯୁଗେ ଇ ଅସତୀ ନାରୀମାନଙ୍କର ଥିବାର୍ ଲାଗି କେନ୍ସି ସତ୍ୟବାନକେ କେନ୍ସି ସାବିତ୍ରୀ ଛଡ଼େଇ ନାଇଁ ପାରନ୍। ଆର୍ ଇ ସାବିତ୍ରୀ ଯେନ୍ ଇହାଦେ ଭୁଲ୍ କାମ୍ କରିଛେ, ଇତାକେ ହଁ ମହାରାଜ। ଠିକ୍ ରଖିଥ ଯେ କଢ଼େଇନ ତେଲ୍ ଭଲ୍ ଭାବେ ଫୁଟାବ, ଆର୍ ଇତାକେ ସିଝାବ ଯେ, ସିଝାବ ଯେ, ସିଝାଉଥିବ ନ। ବୁଝିଲ ଚିତ୍ରଗୁପ୍ତ?